ଗୁଡ୍ ମର୍ଣ୍ଣିଂ କହ। ହେଲୋ ସାଙ୍ଗମାନେ, ନମସ୍କାର ବୋଲ ତ। ତୁଇ କହ। ହେଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜି ଆମର ଇନେ କିନି ମେଘୁଆ ପାଗ ପୁରା କରିଛେ, ପୁରା ଢାଙ୍କିକି ରଖିଛେ, ବର୍ଷା ହେବା କି କାଣା ଯେ। ଯା ଆନବୁ ଯା, କାହିଁ ବିନ୍ ପଲେଇ ଆଇଲା କା ଯାଉଥିଲା ଆଉ। ଯା। ଭାଲୁ ନାଇଁ ନ, ଏ ଘିର ଡବା ଥୋଇଦେବୁ ଆର୍ ଆଇବୁ। ଚାଲ, ମୁଇଁ ଯାଉଛେଁ, ଚାଲ। ହଁ, ଚାଲ। ତ ମେଘୁଆ ପାଗ ପୁରା କରିଛେ, ବର୍ଷା ହେବା କି କାଣା ଯେ କେଜାନେ। ଚଲ୍ ଦେଖମା ଆଗ ଆନିଦେଲା କି ନାଇଁ ନ ଯେ କ୍ଷୀର। ହେନ୍ତି ଥୁଆ ହେଇଛେ, ଯା ଆନବୁ ଯା। ଯା, ଥୋଇଦେବୁ ଆର୍ ଆନବୁ ଯା। ଯା। ବୋତଲ ଥୋଇଦେବୁ ଆର୍ ସେଟା ଧରିକି ଆଇବୁ ଯା। ବୋତଲ ଥୋଇଦେବୁ। ଦେ, ହେଟା ଥୋଇଦେ ଆର୍ ହେଟା ଆନ୍। ଆର୍ ଥୋଇଦେ, ହେଟା ଥୋଇଦେ ଆର୍ ହେଟା ଆନ୍। ତ କ୍ଷୀର ଆସିଗଲା, ମୁଇଁ ନୁହେଁ ଗାଧାତାଲି ଯାଉଛେଁ, ଖାଲି କ୍ଷୀର ଟିକେ ଗରମ କରିଦେବି ଆଉ ବାବୁକେ ଦେଇଦେବି ଖାଇବାର୍ ଲାଗି। ଆଉ ମୁଇଁ ଯିବି ଗାଧା ଗୁଧି କରବି। ତ ମେଘୁଆ ପାଗ ଦେଖୁନ୍ ପୁରା କେନ୍ତି କରିଛେ ଯେ, ଢାଙ୍କିକି ପୁରା ରଖିଛେ, ସତେ ବର୍ଷା ହେବା ଲେଖା ଲାଗଲା। ଆମର ଆଡ଼େ ପୁରା ବର୍ଷା ହଉଛେ। ମୋର୍ ମା ଫୋନ୍ କରିଥିଲା ଯେ ହେନ୍ତା କହୁଥାଏ, କାଲି ବର୍ଷା ହଉଛେ ବୋଲୁଥାଏ। ତ ଆମର୍ ଇଆଡ଼େ ବି ହେବା ଯାହା ଲାଗଲାନ ମତେ ଆଉ। ତ ଫାଇନାଲି ସାଙ୍ଗମାନେ ଦେଖୁନ୍, ଏଇଟା ମୁଇଁ ଗାଧେଇ ବୁଡ଼ିକି ଆସି ସାରିଲିନ। ଆଉ ଏଇଟା ଆଘ କଲରା ଟିକେ ଭାଜି ଦଉଛେଁ ଆଉ ସୁଜି ଉପମା ଟିକେ କରବି। ଏନ୍ତିରେ ବି ଭାତ ଆଜି ଅଛେ, ତ ପଛେ ରାନ୍ଧିବି। କାଲି ଯେହେତୁ ଲାଇନ୍ ନାଇଁ ଥାଇ ନା, ଆମର୍ ଇନ ପାନି ନାଇଁନ, ପାନି ଆଜି ସରିଗଲା। ସରିଗଲା ବୋଇଲେ ଅଛେ, ରାନ୍ଧା ବଢ଼ା କରବାର୍ ଲାଗି ହେବା। ତ ମୁଇଁ ଭାବୁଛେଁ ଭାତ ଭୁତା ତ ଅଛେ, ଖାଇଦେମୁ, ତାପରେ ସରଲେ ଯାଇକି ରାନ୍ଧିବି। ଆଜିରେ ଏନ୍ତିରେ ବି ଗୁଟେ ମାନେ ବର୍ଥଡେକ ଯିବାର୍ ଅଛେ। ତ ଯେନ୍ ମୋର୍ ସାଙ୍ଗ ଘରକେ ଗଲା ଥର ନାଇଁ ଯାଇଥିଲି, ତ ହେନ୍କି ହିଁ ଯିବାର୍ ଅଛେ। ଗୁଟେ ଝିଅଟେ ତାର୍ ଝିଅର ବର୍ଥଡେ କରୁଛେ ତ, ବୋଇଲେ କିନି ସେନ୍କି ଯିମୁ ବୋଇଲେ ହେଟା ସେ ଡାକିଛେ ବୋଇଲେ ଯିମୁ ସେନ୍କି। ତ ହେଥିର୍ ଗୁନୁ ଏଟା ଆଘ କଲରା ଟିକେ ଭାଜି ଭୁଜା ଦଉଛେଁ ଆଉ ସୁଜି ଉପମା ଟିକେ ବି କରବି। ଆଉ ମୋର୍ ପୁଅ ତ, ମୋର୍ ପୁଅକୁ ସବୁ ଜାଗାରେ ଖୋଜି ବୁଜିକି ଆଇବ, ସେ କେହେନେ ନାଇଁ ଥାଏ, ସବୁବେଲେ ରନ୍ଧା ଘରେ ହିଁ ଥିବା ହେଲା। ସେ ସବୁବେଲେ ମୁଇଁ ରାନ୍ଧୁଥିବି କିନି, ସେ ମୋର୍ ପାଖରେ ହିଁ ଛିଡ଼ା ହେଇଥିବା। ତ ହେନ୍ତା କଥା ନ, କାଁ କରବ କହୁନ୍। ମେଘୁଆ ଯେ ପୁରା ଏନ୍ତା କରୁଛେ, ପୁରା ଇଚ୍ଛା କାନ ବର୍ଷା ହେଇଯିବା କାଁ ବଲବ, ଯେନ୍ତି ମେଘୁଆ ପାଗ କରୁଛେ। ମେଘୁଆ ପାଗ ଲାଗି ଟିକେ ଶୀତ ଶୀତ ବି ଲାଗୁଛେ ପୁରା, ଆଉ ହେନ୍ତାନ। ତ ସନ୍ଧ୍ୟା ବେଲେ ମୁଇଁ ଟିକେ ଯିବାର ଅଛେ ହେଟା ବର୍ଥଡେ ପାର୍ଟିକ, ତ ଯିମୁ ହେଟା ସନ୍ଧ୍ୟା ବେଲେ ମୁଇଁ ଯାଇକରି ହେନକି। ତ ବର୍ଷା ବର୍ଷି ଆସିଲେ ନାଇଁ ଯାଇ ହୁଏ କାଁ ବଲଛେଁ, ତ ବର୍ଷା ବର୍ଷି ନାଇଁ ଆସୁ। ତ ଏନ୍ତିରେ ବି ଧାନ ଧୁନା ଏଇଟା ଦା ହେଇଛେ ଗାଁ ମାନକୁ, ଆମର ତ ପୁରା କ୍ଷତି ହେଇଯିବା ଯେନ୍ ହିସାବରେ ମେଘୁଆ ପାଗ ପୁରା କରୁଛେ। ଦେଖ, ଇତାକେ ଦେଖ, ଦାନ୍ତ ଦେଖାଉଛେ ଆହୁରି, ହଁ। ଇ ଦାନ୍ତ ଦେଖାଉଛେ ଆହୁରି। ଯେତେବେଲେ ପୁଡ଼ବୁ ଜାନବୁ ଯେ, ଟିକେ ବି କିନି ସାଙ୍ଗମାନେ, ଟିକେ ବି ନାଇଁ ମାନବା। ଟେବୁଲ ଆନିକି ତା ସୁକୁ ଇଟା ପକେଇଛେ, ଛିଡ଼ା ହେଇଛେ, ଆଉ ହେଟା ବି ଇଟା ଯେ ହେଲେ ଭାବୁଥ ମୁଇଁ ଧରେଇଥିବି, ସେ ନିଜେ ହିଁ ହେନ୍ତି ଧରିଛେ ହେଟା, ହେଲା। ଆଉ ହେଦେ, ଆଉ ଇଏ କରୁଛେ। ଯେନ୍ ପୁଡ଼ବା ଟିକେ ଇଏ ପାଇବା କିନି, ତାପରେ ଦେଖିକି ଜାନବା। ଇଛେନ୍ ତାକେ ମଜାକ ଲାଗୁଛେ ନା? ଇଛେନ୍ ଯଦି ଜବରଦସ୍ତି ହାଡ଼େ ନିକଲେଇ ଦେବି କିନି, ଚଉକି ଚୁକା ସେପଟକୁ ନେଇକି ଫିକି ଦେବା, ହେଲା। ତ କରୁଥାଉ, ଯେତେବେଲେ ସେ ଟିକେ ତାର୍ ଲକା ଲୁକିରେ ଫୁଟବା କି ବେସାର ଟିକେ ଫୁଟବା କିନି, ତାର୍ ପରେ ଜାନବା କଷ୍ଟଟା କାଣା ଯେ। ଯା ଖାଇବୁ ଯା। ହଁ, ହାୟ ହାୟ କରୁଛ ଖାଲି, ହଁ। ତ ସମସ୍ତେ ଦୁଷ୍ଟଟେ କହୁଛନ୍, ଦୁଷ୍ଟ, ତୁଇ ହଉଛୁ ଦୁଷ୍ଟ। ଏକ ତ ହର୍ଲିକ୍ସ ଖାଇଛେ ତ ଠୁଁଟରେ ଲାଗିଛେ ତାଲିଆରେ। ଆନ୍ ଦେଖମା, ପୁଛିଦେମା। ତ ଏଇଟା ଗୋଟେ ଲୋହା ତତି ଗଲାନ ରେ, ଉଠ ରେ, ତତି ଗଲା, ହା, କେଡ଼େ ରଗଡ଼େ। ଇବା, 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 କାଣା, କାଣା, କାଣା? ହଁ, ହଁ? କାଣା ଆନିଛ? କାଣା ଆନିଛ ସତକୁ ସତ୍ ବ୍ୟାଗରେ? କାଣା? ଟାଟି ଟୁଟା ଦଉଛୁ ଯେ ପଲେଇ ଯିବା ବୋଲି। ଟାଟି ଦଉଥ କାଁ ଯେ ପଲେଇ ଯିବା ବୋଲେ। କାଣା ଆନିଛ ଆକ୍ଚୁଆଲି? କୁକୁର, କୁକୁରା କାଁ? ହେ? ଛୁଆ ଗୁଟେ ଆନିଛେଁ ବୋ, ପଲେଇ ଗଲେ କେନ୍ତା ହେବା? କୁକୁର ଛୁଆ ତମେ ବ୍ୟାଗରେ? ହେ ଭଗବାନ, ଇବା। କୁକୁର ଛୁଆ। କାଣା ହେଟା? କୁକୁର ଛୁଆ ଗୋଟେ ଧରିଦେଲି, ପଲେଇଗଲା। ସତକୁ କାଣା ଏଇଟା? କାଁ ଖାଇବାର ଜିନିଷ କି କାଣା ଏଇଟା ଆନିଛ ତମେ? ଛେନା ପୋଡ଼, ଦହି ପୋଡ଼, ଛେନା। ଇବେ ବି ଫଟା ଟିନ, ଇମାକୁ। ଗଲା, ଗଲା, ଉଡ଼ି ଗଲା, ଉଡ଼ି ଗଲା, ଉଡ଼ି ଗଲା। ହେ ଦେ, ହେ ଦେ, ହେ ଦେ, ହେ ଦେ, ହେ ଦେ। ହେ ଦେ। ହେନ୍ତାଟା ତ ଯେନ୍ ବିକ୍ରମ ଯେନ୍ ବିକସନ୍ ଆମ ନାଇଁ କାଁ? କି ଏଇଟା ଘିନି ଆନଛ? ନାଇଁ, ନାଇଁ, ବିକ୍ରମ। ପାଇଲ, କେନୁ ପାଇଲ ଏଇଟା? ନାଇଁ, ନାଇଁ। ବା ଉଡ଼ି ଗଲା ଯେ। ଧରି ହେବା ଯେ। ହେ ଉପରକେ କେନ୍ କେତେ ଯାଇଛେ? ହେ ଉପରକେ, ତାଜା ଉପରକେ କେନ୍ ଆଡ଼େ ଗଲା? ଖାଇବା ଭୁକେ ହେଇଯିବା କେନ୍। ଇ ବୁଆ, ହେଟା ମାନେ ପାଇଲ କେନେ ଉଡୁଥିଲା? ହୁଁ। ହଗା, ଇ ଚଢ଼େଇ ମାନଙ୍କୁ ତ ଧରି ନାଇଁ ପାରନ୍, ତମେ କେନ୍ତେ ଧରି ପାରଲ? ମୁଇଁ କେନେ ସାଙ୍ଗମାନେ ଦୁଇଟା ରଖିଥିଲି, ମୁଇଁ ଯେନ୍ କଟକରେ ରହିଲା ବେଲେ ନାଇଁ କାଁ? ଏନ୍ତା ନ, ଗ୍ରୀନ କଲର ଗୁଟେ ଆଉ ୟେଲୋ କଲର ଦୁଇଟା ଆନିଥିଲି ହେଲା। ଉଡ଼ିଗଲା କେଁ? ମୋରଟା ଉଡ଼ିଗଲା ଗୁଟେ ଆଉ ଗୁଟେ ମରିଗଲା। ବାବା। ତ ଆମର ବିକ୍ରମ ଏନ୍ତାଟା ଯେନ୍ ରଖିଛନ୍। କେତେନି କେତେ ମୁଇଁ ଭାବୁଛେଁ ବିକ୍ରମ ନୁ ଆନଲେ କାରେ ବୋଲଛନ୍, ଦେଖିଲା ବେଳକୁ ପାଇଲେ କେନୁ। ଇମାନେ ଆକ୍ଚୁଆଲି ପୁରା ଆକାଶରେ ଉଡ଼ସନ୍ ପୁରା ନା, ଧରା ନାଇଁ ଦିଅନ୍, କେନ୍ତି ପାଇଲେ ବର ଯେ? ହି, ଟାଟି ମେଲା କଲେ ହେଲେ ଉଡ଼ି ଯିବା। ଦେଇ, ହେ ଉପରକେ ଯାଇଛେ, ହେ ଉପରକେ, ହେ ଉପରକେ ଯାଇଛେ। ହେ ଚାଙ୍ଗରିରେ ଭର୍ତ୍ତି ଦିଅ ନାଇଲେ। ଚାଙ୍ଗରି ମରିଯିବା, ହଁ, ଚାଙ୍ଗରି। ଦାନା ଦେଲେ କାଣା ହେଇଛି? ଏଥିରେ, ଏଥିରେ, ଏଥିରେ। ଆଉ ଭରି ଦେଲେ କାଣା ହବା, ଚୁଚାଟା ହେଇଛି। ଆଁ? ଭରି ଦେଲେ ହେଇଯିବା, ମରି ନି ଯା। ଛାଡ଼ି ଦେବି ବୋଲଛ? ଛାଡ଼ି ଦେଲେ ନା ଚାବି ଦେବେ। କାହାକେ? ଇଏ ବାହାରେ ଉଡଲାଟା ନାଇଁ ସେ, ହଁ। ଏ ମୁଇଁ ଯେନ୍ ଦୁଇ ପଟ ରଖିଥିଲି ଏନ୍ତା କଲର ନା ରଜ? ଗୁଟେ ଗ୍ରୀନ କଲର। କିଲେ ଆଣିକିରି ଗୁଡ଼ା ଗୁଡ଼ି ରଖିଲେ ଯା। ମଶାରୀ ଅଛି। ଇ ବୁଆ ଗଲି ଗଲା ଭିତରକେ। ଗଲି ଗଲା। କେନ୍ତି ହେ ଉପରୁ ଆର୍ ଉଡ଼ି କେନ୍ତା ପାରବା, ନାଇଁ ପାରେ ଆଉ। ନାଇଁ, ନାଇଁ, ତଲୁ ଧରି ଦମା ଯେ। ହଁ, ଅଛି, ଅଛି, ଚାପି ହେଇଛି। ଧର, ଧର, ଧରି ପକ, ଧରି ପକ। କେନ୍ତା ଚାବା ଚାବସନ୍ କି ହେମାନେ? ହଁ। ଧଇଲ? ହୁଁ, ହୁଁ। ଧର, ଧର, ଚାବବେ ପୁରା ଦେଖିକରି ବାବୁ, ହାତ ହୁତା ଦେବୁ ନାଇଁ, ତୋର ମାଂସ ବାହାର କରି ଦେସନ୍। ଏବେ ବି ମୁଇଁ ଯେନ୍ ଦୁଇଟା ଦୁଇ ପଟ ରଖିଥିଲି, ମୁଇଁ ସେ ଫଟୋ ମାନ ରଖିଛେଁ ତାଲି ମୋର୍ ଇନଷ୍ଟାଗ୍ରାମରେ, ମୁଇଁ ଷ୍ଟୋରିରେ ରଖିଦେଇଛେଁ ପୁରା। ମୋରଟା ବି ପୁରା ଏନ୍ତା କଲର ଗା। ଧର, ଇବା ଘିଚ ନାଇଁ, ଛିଡ଼ି ଯିବା ଡେନା ତାର୍। ପାଇଲ? ଇ ବାବା। ହଁ, କେଡ଼େ ରୋଗ। ଏ ଭାତ। ଗାଜର ଫାଜର ଖାଇବା, ଚାବି ଦେବା ପୁଅ ତୋତେ। ହଁ, ଧରୁ ତ, ଧରୁ ନ, ଚାବବା। ଚାବି ଦେବା ପୁରା, ରୁଟ କରବା ପୁରା। ଦେଖ, ଦେଖ, ଦେଖ। ଚାବୁଛି। ଦେଖାଇ ଦିଅ ନା, ତାକେ ଟିକେ ଧରାଇ ଦିଅ। ଏଇଟା ମେଲଟା ପିଲା, ଏଇଟା ମେଲଟା, ତାର ଠୁଁଟି ଦେଖ, ବ୍ଲୁ ହେଇଛେ। ଏ ମେଲ ବୋଲଛା, ଫିମେଲ, ସରି, ଫିମେଲଟା ଏଇଟା। ତ ଏଇଥିରେ ରଖା ହେଲା। ଗୁଡ଼ାଟେ ଧରି ଆନବ ନା ହେଲେ ରଖମା। ଇଆଡ଼େ ଆନ, ବାହାରକେ ଆନ। ଇମାନଙ୍କୁ ଧରବାଟା ନାହିଲେ ମୁସ୍କିଲ ପୁରା, ଜାନଛ। ଆୟାନ ଲାଗି ଗୁଟେ ସରପ୍ରାଇଜ ସେଟା। ତୋର ଲାଗି ଗୁଟେ ଖୁସି ହେବା ବୋଲି ଧରିକିରି ଆସିଛନ୍ ତାର ବାପା। ଉଡ଼ି ଗଲା ଚଢ଼େଇ କବି ଯଦି ତମେ ଧରିକିରି ଆନୁଛ ତମେ ପୁଅ ଲାଗି। ଲିଫ୍ଟରେ ଏଟା ଥିଲା। ଆଁ? ଲିଫ୍ଟରେ ଥିଲା। ଲିଫ୍ଟ ଭିତରେ ଥିଲା? ଲିଫ୍ଟ ଭିତରେ ଥିଲା? ଲିଫ୍ଟ ଭିତରକୁ କାହିଁ ଗଲା? ଇଟା ବୋଧେ କିଏ ଘିନି ଘୁନା କି ନଉଥିଲା, ଛାଡ଼ି ଛୁଡ଼ା ଦେଇଛନ୍ ଲେଖା ଲାଗୁଛେ ମତେ। ଇଟା ହେନ୍ତା ଲାଗୁଛେ, କିଏ ଘିନି ଘୁନା ନା, ଲିଫ୍ଟ ଭିତରକୁ ଚଢ଼େଇ କାହିଁ ଯିବା ଗା? ଦଉଛେ। ଗିନାଟାକୁ ଦେ। ହଁ, ପକେଇଦେଲେ ବୋଇଲେ ଖାଇବା ଯେ। ଲିଫ୍ଟ ଭିତରେ ପାଇଲ ତମେ ଇଟା? ନାଇଲେ ଉଡ଼ିଗଲା ଚଢ଼େଇକେ ତୋର ବାପା କେନ୍ତି ତୋର ଲାଗି ଧରିକିରି ଆନି ଦେଇଛନ୍ ମୁଇଁ ବୋଲଛେ ଆମର ଆୟାନ ଲାଗି। ଦେଖା, ଟିକେ ଦେଖା। ଭଲ ନାଇଁ। କାହିଁ ଯିବୁ ରେ? କାହିଁ ଯିବୁ? କାଇଁ? ଓ, ହାପି ବାର୍ଥଡେ କର୍ମା। ଧର, ହାପି ବାର୍ଥଡେ ଯିମା। ବାବୁ, happy birthday to you. Happy birthday to you. Ayan ପ୍ରଧାନ ଲେଖିଦେମା। ଆୟନ ପ୍ରଧାନ ଲେଖିଦେମା। ଦେ, ମା, ମତେ ଦେ। ମା, ଏଇଟା ର, ଏଇଟା ଏମିତି ଲେଖିଦେସି। ନାଇଁ, ମତେ ଦେ। ଚାଲ, ସଇଲା। ଚାଲ, ଚାଲ। ଧରି, ଧରି ଦେ। ଧର, ଧର। ଚାଲ। ଫାଇନାଲି ସାଙ୍ଗମାନେ ଦେଖୁନ୍, ଏଇଟା ଆମେ ରେଡି ହେଇଗଲୁନ, ଆଉ ଏଇଟା ଚାଲଲ। ଚପଲ ପିନ୍ଧ, ଚପଲ ପିନ୍ଧ ବାବୁ, ଜଲଦି ଚପଲ ପିନ୍ଧ, ଟାଇମ୍ ହେଇଗଲାନ। ମୁଇଁ ବି ତାଙ୍କର ଘର ଆମେ ନାଇଁ ଦେଖି, ତମର ସେ ସାଙ୍ଗକେ କହିଛାଁ, ସେ ଟାକିଥିବା, ଆଉ ସେନୁ ମିଶିକିରି ହିଁ ଦୁଇ ଜଣ ଯିମୁ। ତ ଏଇଟା ଚାଲୁ, ରେଡି ହେଇଗଲି ନା। ଏ, ଆଉଛୁ ଆମେ, ହାଁ, ସିଆଡ଼େ ସବୁ ମେଲା ହେଇଛେ, ଦେଖବୁ, ହେଲା। ତ ଚାଲୁନ୍ ଯିମା, ସେନକେ ଯାଇକି ମୁଇଁ ଦେଖାଉଛେଁ। ସିନା ସାଙ୍ଗମାନେ ଡେରି କରବାର କଥା, ଆୟାନ ଆଉ ଆୟାନ ବାପା ହିଁ ଡେରି କରୁଛନ୍ ସବୁବେଲେ। ମୁଇଁ ସିନା ଡେରି ହେବା କଥା ମେକଅପ୍ ଫେକଅପ୍ କରିକିରି। ଚାଲ, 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 ପାଇ ନାଇଁ, ପାଇ ନାଇଁ, ହଁ। ଗୁଡ଼ ଚାଲାନ ବଇଜାନ, ଆ। ଚାଲ, ଚାଲ, ଯିମା। ନା? କାଁ କଲେ ତୋର ବାପା, କାଁ କଲେ? ଆସ ଭଲ, ଯା ଜଲଦି, ଟାଇମ୍ ହେଇଗଲାନ, 7 ବାଜିଗଲାନ ପରା। ଜଲଦି ଆସ। ତ ଆମେ ଏଟା ବାହାରି ପଡ଼ିଲୁ। ବାପା ସେ ପାଇ କର ବୋଇଲା। ଗୁଡ଼ ଯାଉଛ ବୋଇଲା ନ ଯାଉଛ। ଛାଡ଼ି ଦେବା। ତ ଦେଖୁନ୍ ସାଙ୍ଗମାନେ, ଇଟା ଆମେ ପହଞ୍ଚି ଗଲୁନ। ଆଉ ଇଟା ଛାତ ଉପରେ କରୁଛନ୍, ଏନ୍ତିରେ ବି ତ ହେତେ ଶୀତ ନାଇଁ କରବାର୍ ନା। ତ ଇଟା ଛାତ ଉପରେ କରୁଛନ୍। ଆଉ ନାଚ ଦେଖୁନ୍ ଛୁଆମାନଙ୍କର ପୁରା। ଯେନେ ଡିଜେ ବାଜଲା, ଡିଜେ ଯେନେ ଗୀତ ବାଜଲା ବୋଲେ ଆମର୍ ଆୟାନର ଗୁଡ଼ ତ ଥାବେ ନାଇଁ ହୁଏ, ସେ ନାଚୁଛେ, ସେ ବର୍ଥଡେ ଗାର୍ଲ ସହିତ ସେ ସାଡ଼େ ଯାଇଛେ। ଆର୍ ଆମର୍ ଆରୋହିକ ଦେଖ ଇନେ ସେ କେନ୍ତି ଡାନ୍ସ କରୁଛେ, ତାର୍ କିନ୍ଦରି ଦେବା ଯେ ପୁରା ନାଇଁ କହନ, ଯେନ୍ ହିସାବରେ କିନ୍ଦରିସି ଯେ ପୁରା। ଆଉ ସେଟା ଯେନ୍ ଆମର୍ ଆୟାନ ପାଖରେ ନାଇଁ ଛିଡ଼ା ହେଇଛେ ଯେନ୍, ହେଟା ହେତାର ବର୍ଥଡେ ଆଜି ଅଛେ, ତାର୍ ନାଁ ବି ଆଦ୍ୟାଶା, ଆଦ୍ୟାଶା ତାର୍ ନାଁ, ହଁ, ଆଦ୍ୟାଶାର। ବଇଲେ ଇଟା ଦେଖୁନ୍ ଛାତ ଉପରେ ହିଁ ସବୁ କରବେ, ତ ସବୁ ରେଡି କଲେନ, ସମସ୍ତେ ଆସଲେ ଖାଲି ହେନ୍ତା ଆରମ୍ଭ କରବେ। ତ ଦେଖୁନ୍ ଇଟା ପଲେଇ ଆସଲା ଚାହା, ଥଣ୍ଡା ପାଗରେ ଚାହା ତ ପୁରା ନାଇଁ କହନ। ତ ଇଟା ଚାହା ଟିକେ ଟିକେ ସମସ୍ତେ ଇଟା ପିଇଦେନୁ। ଆଉ ସମସ୍ତଙ୍କର ଆସବା ୱେଟ୍ରେ ରହିଲୁ। Happy birthday. ହେଲା, ଆର୍ ନାଇଁ ଅଲଗା କିଛି। ନାଇଁ ଅଲଗା ବୋଲିକି। ବାବୁକେ ଦିଅ ତ ଟିକେ, ଟିକେ ବାବୁକେ ଦିଅ। ନାଇଁ ଅଲଗା ରେ। ଏ ଛୁଆମାନଙ୍କୁ। ସେ ଖାଇ ମୁଡ଼ା ଦାନା ଦେଇଥ। ନିଜେ ନିଜେ, ନିଜେ ନିଜେ। ଭାଇ, ଖା ବେଲା। ଏ, ଇଆଡ଼େ ଦେଖ ବେ। ଏ ଆୟାନ। ତ ଫାଇନାଲି ସାଙ୍ଗମାନେ ଦେଖୁନ୍, ଇଟା ଆମର୍ କେକ୍ କଟାକୁଟି ସରିକିରି ଇଟା ଫାଷ୍ଟ ଆଗ ଛୁଆମାନଙ୍କୁ ବସେଇ ଦେଇଛନ୍ ଖାଇବାର୍ ଲାଗି, ଦେବାର୍ ଲାଗି। ତ ଇଟା ଟାଇମ୍ ହେଇଯାଇଥିଲାନ, 9ଟା ଟାଇମ୍ ହେଇଯାଇଥିଲାନ। ତ ଆମର୍ ଆୟାନ ବି ଦେଖୁନ୍ ହେଟା ବସିଛେ, ଛୁଆମାନଙ୍କର୍ ସାଙ୍ଗରେ ବସବି କହିଲା, ସେ ବି ହେଟା ବସିଛେ ସେ ଛୁଆମାନଙ୍କର୍ ସାଙ୍ଗରେ। ଆଉ ଆୟାନ ବାପା ଯେ ସମଲେଇ ମନ୍ଦିର୍ ଟିକେ ମୁଇଁ ଯାଉଛେଁ କହିଲେ, ଆଉ ସେମାନେ ସମଲେଇ ମନ୍ଦିର୍ ହିଁ ଯାଇଛନ୍। ଆଉ ମତେ ଫୋନ୍ କରବ ସରଲେ କହୁଥିଲେ। ତ ଏତକର୍ ବାହାରି ପଡ଼ମୁନ ବି ଆମେ, ଟାଇମ୍ ହେଇଗଲାନ। ଏନ୍ତିରେ ବି ତ ଆମର୍ ଗେଟ୍ ଭିନ୍ ପଡ଼ିଯିବା 9:30ଟା, 9:45ରେ ଗେଟ୍ ଆମର୍ ପଡ଼ିଯାଏସି। ତ ଟେନସନ୍ ନାଇଁ ବି, ରଜତ ଅଛେ, ଯଦି ବି ଗେଟ୍ ପଡ଼ିଥିବା ରଜତ ଖୋଲିଦେବା। ଆଉ ଇନେ ଯାହା ବି ଅଛୁ ନା, ପ୍ରାୟ ଆମର୍ ଗାଁର ସମସ୍ତେ ଅଛୁ, ମାନେ ମୋର୍ ମା ଘର କଥା କହୁଛେଁ, ଝିଅମାନେ ଆମେ ସବୁ ପ୍ରାୟ ଅଛୁ ସମସ୍ତେ। ତ ସେମାନଙ୍କର୍ ସହିତ ଦେଖା ଦୁଖି ବି ହେଇଗଲା। ତ ହେନ୍ତା କଥା ନ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ଭ୍ଲଗ୍‌ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।